Hello guys, welcome back our new vlog. ଆପଣମାନଙ୍କୁ ମୋର୍ ଭ୍ଲଗ୍‌ରେ ସ୍ୱାଗତ କରୁଛେଁ। ଆଉ ସକାଳ ସକାଳୁ ମୋର୍ ମା ପୁରା 4 ବଜେ ଉଠିକିନା ପୂଜା ପୂଜି ବି ସରି ଯାଇଥିଲାନ। ମୁଇଁ ଆଜିକା ପୂଜାର ଭିଡ଼ିଓ ଦେଖେଇ ନାଇଁ କିଛି ନାଇଁ, ଟିକେ ଟିକେ ହିଁ ଦେଖେଇଥିଲି ସକାଳ ସକାଳୁ। ତାପରେ ଏଇଟା ଦେଖୁନ୍, ପିଠା ମଣା କରାଯିବା, ଭୋଗ ଲଗାଯିବା। ଆଉ ଫ୍ରୁଟ୍ସ ଯେନ୍ଟା ଫଲମୂଲ ଅନା ହେଇଥିଲା, ଏଇଟା ତ ଭୋଗ ଲଗା ହେଇଥିଲାନ। ତ ତାପରେ ଏଛେନ୍ ପିଠା ମଣା କରାଯିବା। ତ ଏଇଟା ଖୁଆ ଆଉ ଚିନି ଦିଆହେଇଛେ, ଯେନ୍ଟା କି ପିଠା ମଣା ଦୁଇଟା ତ କରା ନାଇଁ ଯା, ମଡ଼ା ଆଜିକା ବନାଯିବା। ତ ମଡ଼ାରେ ଭିତରେ ନଡ଼ିଆ କୋର୍ ଯେନ୍ଟା ଦେସନ୍, ତ ଆମେ ଆଜିକା ଖୁଆ ଆଉ ଚିନି ଦେମା। ଖୁଆ ଚିନିର, ଆପଣମାନେ ନଡ଼ିଆ ଜାଗାରେ ଖୁଆ ଚିନି ଦେବେ, ବହୁତ ବଢ଼ିଆ ଲାଗ୍ସି, ଭଲ୍ ଲାଗ୍ସି। ତ ଇଟା ଦେଖୁନ୍, ଚଟନି ଘଟା ହେଇଥିଲା ଆଉ ଟିକେ ଏନ୍ତା ଗରମ ଗରମ ଥିବା, ଯେନ୍ଟା କି ହାତେ ଧରି ହଉଥିବା। ଟିକେ ହାତେ ଭଲସେ ମଗଦିକିନା, ତାପରେ ଯାଇକିରି ଅଙ୍କିତା ଏଟା ମଗଦିକିନା, ତାପରେ ଗୋଲ ଗୋଲ କରିକିନା ମଡ଼ା କେନ୍ତା କରସନ୍ ଯେ ସେଇଟା ବତଉଥିଲା ମତେ, ତ ମୁଇଁ ଏଇଟା ତାର ଭିଡ଼ିଓ ବନଉଥିଲି। ତ ଆଜିକା ମଡ଼ା ପିଠା ବନାଯିବା ଆଉ କାଣା କାଣା ରନ୍ଧା ଯିବା ଯେ ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରମି। ଆଉ ଇହାଚିନ୍ ଲକ୍ଷ୍ମୀ ମା କେ ଭୋଗ ଯେନ୍ଟା ଲଗାଯିବା, ତ 10ଟା କି 12ଟା ଏନ୍ତା ଖୁଆ ଦେଇକିନା କରାଯିବା, ସେଟା ଲକ୍ଷ୍ମୀ ମା କେ ଭୋଗ ଲଗାଯିବା। ଆଉ ବାକି ଯେତେ ଅଗଲି ଯିବା, ସବୁ ଆମେ ଷ୍ଟିମ୍ ଦେଇକିନା ଯେନ୍ ମଡ଼ା ନାଇଁ କରସନ୍ କା, ଆମେ ହେଟା ହିଁ କରମୁ। ଆଉ ଆଜିକା ଲକ୍ଷ୍ମୀ ମା କେ ସିଝା ମଡ଼ା ହିଁ ଭୋଗ ଲଗାଯାଏସି। ଆମେ ଜାନିନାଇଁ ଏତେ କିଛି ନାଇଁ, ଲେକିନ୍ ଆମେ ପଛେ କରିଦେଇଥିଲୁ ସେଟା, ଲେକିନ୍ ଭୋଗ ତ ଲଗେଇ ନାଇଁ କିଛି ନାଇଁ। ଆଉ ପଛେ ମୋର୍ ମା ଭିଡ଼ିଓ ଦେଖଲା ବେଲେ ଜାନଲା କି ଆଜି ସିଝା ମଡ଼ା ଲକ୍ଷ୍ମୀ ମା କେ ଭୋଗ ଲଗାଯାଏସି ବୋଲିକିନା। କିଏ ଜାନିଛେ, ପଛେ ପରେ କହେଲା କି ଲଗାଲି ନାଇଁ ବୋଲିକିନା। ତ ମୁଇଁ ଆଜ୍ ଅଙ୍କିତା ମୁଇଁ ଆମେ ସେମ୍ ସେମ୍ ଡ୍ରେସ୍ ପିନ୍ଧିଥିଲୁ। ସେ ବ୍ଲାକ୍ ଆଣ୍ଡ ହ୍ୱାଇଟ୍ ପିନ୍ଧିଥିଲା ଆଉ ମୋର୍ ଡ୍ରେସ୍‌ରେ ତିନିଟା ହିଁ କଲର୍ ଥିଲା। ତ ଇହାଚିନ୍ ଦେଖୁନ୍, ଯାଣା ଯାଣା ବି ରନ୍ଧା ହେଇଛେ, ସବୁ ଇଟା ଲକ୍ଷ୍ମୀ ମା କେ ଭୋଗ ଲଗାଯିବା। ଆଉ ସୂର୍ଯ୍ୟ ଦେବତାକେ ବି ପୂଜା କରିକିନା ଭୋଗ ବି ଲଗାଯିବା। ତ ପହେଲା ଆମେ ଇନୁ ପୂଜା କରମା, ତାପରେ ଏକେ ଉପରକେ ଯାଇକିନା ପୂଜା କରାଯିବା। ଆଉ ଇହାଚିନ୍ ଦେଖୁନ୍, ଆଲତି ବି କରାଗଲା, ତା ଭୋଗ ବି ଲଗାଗଲା। ଆଉ ତାପରେ ଏକିରେ ଆମେ ସିଝା ମଣ୍ଡା କରିଥିଲୁ, ଯେନ୍ଟା କି ନଡ଼ିଆ କୋର୍ ଦିଆ ହେଇଥିଲା। ତ ସବୁ କିଛି ଏଇଟା ଷ୍ଟିମ୍ ବାଲା ଏଇଟା କରାହେଇଥିଲା, ତ ସବୁ ହେଇଯାଇଥିଲା ନ ଅଲରେଡ଼ି। ତ ନାହେଲେ ଆମେ ଆଗରୁ ଯଦି କରିଥିତୁ ବୋଇଲେ ଲକ୍ଷ୍ମୀ ମାକେ ଭୋଗ ଲଗେଇଥିତୁ। କାଏଁ କି ଜାନି ନାଇଁ କିଛି ନାଇଁ କି ଆଜି ସିଝା ମଡ଼ା ବି ଭୋଗ ଲଗାଯାଏସି ବୋଲିକିନା। ନଡ଼ିଆ କୋର୍ ଦେଇକିନା ବନା ହେଇଥିଲା। ଆଉ ଯେନ୍ 10ଟା 12ଟା କରାହେଇଥିଲା, ଇଟା ଖୁଆ ଆଉ ଚିନି ବାଲା ଦେଇକିନା ହିଁ କରାହେଇଥିଲା। ତ ମୋର୍ ମା ଏଇଟା ବନାବନି କରୁଥିଲା, ଛନାଛନି କରୁଥିଲା, ଆଉ ଅଙ୍କିତା ଗୁଟେ ଗୁଟେ ଖାଇତେଲ୍ ଯାଉଥିଲା। ତାପରେ ଏଇଟା ଉପରକେ ଦେଖୁନ୍ ପଲେଇ ଯାଇଥିଲେ ନ। ତାପରେ ସୂର୍ଯ୍ୟ ଦେବତାକେ ଟିକେ ଭୋଗ ବି ଲଗା ହେଇଥିଲା ଆଉ ପୂଜା ପୂଜି ଏଇଟା ଉପରେ କରାଯାଇଥିଲା। ସୂର୍ଯ୍ୟ ଦେବତା ସନ୍ତୋଷୀ। ଟିକେ ତଲେ ଦେଇଦେନ, ଟିକେ ଦେଇନ। ହଁ, ଖଟା ଟିକେ। କେନ୍ତା ଦିଶୁଛେ କୋବି ତରକାରୀ। ପାନି ଟିକେ ଦେଇଦେ। ଫୁଲଟା ମଖେଇ ଦେ। ପୂଜାରୀ ଏଟା। ଆଉ ଆଜିକା କାଣା କାଣା ରନ୍ଧା ହେଇଛେ ଦେଖୁନ୍। ଆଜିକା ରନ୍ଧା ହେଇଥିଲା ଫୁଲକୋବି ତରକାରୀ, ଯେନ୍ଟା କି ମତେ ବେଶୀ ଭଲ୍ ଲାଗ୍ସି। ତ ଭଗବାନକୁ ତ ଭୋଗ ଭୋଗି ଲଗାଇ ସାରିଲାନ, ଆମେ ପଛେ ହିଁ ଖାଇସୁଁ। ତ କାଣା କାଣା ରନ୍ଧା ହେଇଥିଲା ଯେ ଆପଣମାନଙ୍କୁ ଏଇଟା ମୁଇଁ ଦେଖେଇ ଦଉଛେଁ। ତରକାରୀ ଏଇଟା ବନା ହେଇଥିଲା, କ୍ଷୀରି ବନା ହେଇଥିଲା, ତାପରେ ତାର୍ ସାଙ୍ଗେ ବନା ହେଇଥିଲା ଭାତ, ଅଲରେଡ଼ି ହେଇ ସାରିଥିଲାନ। ତାପରେ ଖଟା, ଆମିଲ୍ ଖଟା ରନ୍ଧା ହେଇଥିଲା ଏଇଟା। ମୋର୍ ମାର ଆମିଲ୍ ଖଟା ମତେ ବହୁତ ଭଲ୍ ଲାଗ୍ସି, କଢ଼ି ବାଲା ବି ଭଲ୍ ଲାଗ୍ସି ଆଉ ଭେଜିଟେବଲ୍ ବାଲା ବି ଭଲ୍ ଲାଗ୍ସି। ତାପରେ ଏଇଟା ଦାଏଲ୍ ରନ୍ଧା ହେଇଥିଲା, ଦାଏଲ୍ ଟିକେ ଆଜିକା ବହିଲିଆ ହେଇଯାଇଥିଲା। ମଡ଼ା ପିଠା ତ ହେଇ ସାରିଥିଲାନ। ଆଉ ତାପରେ ଯାଇକି ମୁଇଁ ଏଇଟା ଖାଇବାର୍ ଲାଗି ବସି ଯାଇଥିଲି ନ। ଆଜି ଖୁରିଗିନା ଏତେ ପଡ଼ିଥିଲା ଯେ ଲାଷ୍ଟକେ ମୋର୍ ମା ଆକ୍ଚୁଆଲି ଦନାରେ ବଢ଼ାବୁ କହିଥିଲା, ତ ମୁଇଁ ଗୁଟେ ଗିନାତି ଖଟା ଆନି ପକେଇଥିଲି ଆଉ ଦନାରେ ବାକି ଜିନିଷ୍ ଆନି ପକେଇଥିଲି ନ, ଆଉ ଖାଇ ଖୁଆ ପକେଇଥିଲି ନ। ତାପରେ ଖାଇ ପିଇକିନା ଆମେ ଇଟା ସନ୍ଧ୍ୟା ଟାଇମ୍ରେ ବାହାରି ଯାଇଥିଲୁ ଏମ୍ ବଜାର, ଯେନ୍ଟା କି କଲକତ୍ତା ବଜାର ପାଖେ ଅଛେ। ଆମେ ଦୁଇଟା ଯିମା, କଲକତ୍ତା ବଜାର ବି ଯିମା। ତ ଇନୁ ଆପଣମାନଙ୍କୁ ଆଜିକା ସବୁଥିର କଲେକ୍ସନ୍ ବି ଟିକେ ଟିକେ ଦେଖେଇଦେମି। ଆଉ ଅଙ୍କିତାକେ ଡ୍ରେସ୍ ଘିନବାର୍ ଥିଲା ବେଲେ ଆମେ ଏଇଟା ଆସିଥିଲୁ। ଆଉ କାଣା କାଣା କଲେକ୍ସନ୍ ଅଛେ ଯେ ଆପଣମାନେ ଦେଖି ପକଉନ୍, ଭଲ୍ ଭଲ୍ କଲେକ୍ସନ୍ ମାନେ ଥିସି ଆଉ ଏମ୍ ବଜାରରେ ବି। ଆଉ ଇହାଚିନ୍ ଦେଖୁନ୍, ସବୁ କିଛି ଆପଣମାନଙ୍କୁ ଟିକେ ଟିକେ ଦେଖେଇ ଦଉଛେ। ଆଉ ଅଙ୍କିତା ସେନୁ ଦେଖୁଥିଲା କୁର୍ତ୍ତି ଫ୍ରକ୍ ବାଲା, ତ ମୁଇଁ ଇନୁ ପ୍ୟାଣ୍ଟ ମାନେ ଦେଖୁଥିଲି, ଯେନ୍ଟା କି କାର୍ଟୁନର, ସବୁଥିରେ କାର୍ଟୁନ କାର୍ଟୁନ ଥିଲା, ଭଲ୍ ଲାଗ୍ସି। କଲର୍ ବି ଭଲ୍ ଥିଲା ଇନୁ, ବ୍ଲାକ୍, ବ୍ଲୁ, ଗ୍ରେ ଏନ୍ତା ଥିଲା। ତ କଲର୍ କମ୍ବିନେସନ୍ ବି ଠିକ୍ ଅଛେ, ଆଉ କାର୍ଟୁନ ମାନେ ଥିଲା। ଆଉ ଏଇଟା ଟିକେ ମୋଟା କପଡ଼ା ଥିଲା, ଯେନ୍ଟା କି ୱିଣ୍ଟର ସିଜନ୍ ଲାଗି ଆପଣମାନେ ପିନ୍ଧି ପାରବେ। ତାପରେ ଏଇଟା ଦେଖୁନ୍, ଏଇଟା କ୍ରିମ୍ କଲର୍ ଅଛେ। ଅଙ୍କିତା ଇ ଡିଜାଇନର ପର୍ପଲ୍ କଲର୍ ହିଁ ଆନିଛେ, ଯେନ୍ଟା କି ପର୍ପଲ୍ ଆଉ ହ୍ୱାଇଟ୍ କମ୍ବିନେସନ୍ ଅଛେ। ତାପରେ ଏଇଟା ଦେଖୁନ୍, ସ୍ୱେଟର ମାନେ, ଯେନ୍ଟା କି 500ରେ ଏଇଟା ଅଛେ। ତାପରେ କୁର୍ତ୍ତି ମାନେ ଆପଣମାନଙ୍କୁ ଦେଖେଇ ଦଉଛେଁ, ଏଇଟା ବି 500ରେ ଅଛେ। କୁର୍ତ୍ତିର କଲେକ୍ସନ୍ ମାନେ ବି ବଢ଼ିଆ ବଢ଼ିଆଟା ବି ଇନୁ ଥିଲା, ଯେନ୍ଟା କି ପ୍ୟାଣ୍ଟ, ଦୁପଟ୍ଟା ଆଉ ପୁରା ସେଟ୍ ହିସାବରେ ହିଁ ଅଛେ। କମ୍ ପ୍ରାଇସ୍ରେ ବି କୁର୍ତ୍ତି ମାନେ ଏଇଟା ଦେଖୁନ୍ ଅଛେ। ତ ଗୁଟେ ଗୁଟେ ଭଲ୍ ବି ଦିଖ୍ସି, କମ୍ ପ୍ରାଇସ୍ରେ ଥିସି, ଯେନ୍ଟା କି ଡେଲି ୟୁଜ୍ କରିପାରବେ କି କାଣା ଏନ୍ତା ଘରେ ପିନ୍ଧି ପାରବେ। ତାପରେ ଆଉ କମ୍ ଦାମର ବି ଥିଲା। ଆଉ ଇନୁ ପିଲୋ କଭର୍ ବଢ଼ିଆ ବାହାରସି। ଆଉ ଷ୍ଟଲ୍ ମାନେ ଦେଖୁନ୍, ଏଇଟା କମ୍ ଦାମରେ, ଯେନ୍ଟା କି ଏନ୍ତା 150 ରୁପିଜ୍ରେ ହେଲା, 175 ରୁପିଜ୍ ହେଲା। ଷ୍ଟଲ୍ ମାନେ, ଲେଗିନ୍ସ ମାନେ 200 ରୁପିଜ୍ରେ, ଯେନ୍ଟା କି ଭଲ୍ ଭଲ୍ଟା ଥିସି ଆଉ ଲାଷ୍ଟିଂ ବି କରସି। ମୁଇଁ ପ୍ରାୟ ଇନୁ ଲେଗିନ୍ସ ବି ନେଇଛେଁ। ଆଉ ଏଙ୍କଲ୍ ଲେନ୍ଥର ବି ଲେଗିନ୍ସ, ଯେନ୍ଟା କି ଭଲ୍ ଥିସି। ଆଉ ଏନ୍ତା ସେଟ୍ ମାନେ ବି, ଯେନ୍ଟା କୁର୍ତ୍ତିର ସେଟ୍ ମାନେ, ସେଟା ବି ଭଲ୍ ଥିସି। ଆଉ ଏଇଟା ସ୍ୱେଟର କଲେକ୍ସନ୍ ମାନେ ଯେନ୍ଟା ଆଉ ଥିଲା। ତାପରେ ଯାଇକି ଏଇଟା ଦେଖୁନ୍, ସବୁ କୁର୍ତ୍ତି ମାନେ ଯେନ୍ଟା କି କମ୍ ପ୍ରାଇସ୍ରେ ଥିଲା। ଆଉ ଯେନ୍ ପିଙ୍କ କଲର୍ ଅଛେ, ଏଇଟା ତ ବଢ଼ିଆ ଲାଗୁଥିଲା, ଯେନ୍ଟା କି 200 ରୁପିଜ୍ର ଏଇଟା ଏ। ଆଉ ନାଇଁ ଦେଖଲେ ନାଇଁ ଲାଗୁଥାଏ କି ଏଇଟା 200 ରୁପିଜ୍ର କୁର୍ତ୍ତି ଏ ବୋଲିକିନା। ଗୁଟେ ଗୁଟେ ଏନ୍ତା ଥିସି ଯେ ଭଲ୍ ଦିଶୁଥିସି ପୁରା। ଆଉ ଦେଖୁନ୍, ଆଉ ଏଛେନ୍ ମୁଇଁ ଦେଖୁନ୍, ଆପଣମାନଙ୍କୁ ମୁଇଁ କୁର୍ତ୍ତି ଦେଖାମି, ଯେନ୍ଟା କି ଏଇଟା ଗୁଟେ କୁର୍ତ୍ତି ଆପଣମାନଙ୍କୁ ମୁଇଁ ଖୋଲିକିନା ଏଇଟା ଦେଖେଇଦେଲି, କେନ୍ତା ଅଛେ କେନ୍ତା ନାଇଁ, ଭଲ୍ ବି ଲାଗୁଛେ। ଆଉ ଏଇଟା ଦେଖୁନ୍, ଟିକେ ବାଛିକିନା ଆନବେ ତ ବଢ଼ିଆ ବଢ଼ିଆ କଲେକ୍ସନ୍ ମାନେ ଅଛେ, କମ୍ ପ୍ରାଇସ୍ରେ ଅଛେ ଯେନ୍ଟା କି। ତ ଏନୁ ଷ୍ଟଲ୍ ମାନେ ଆଜି ଆପଣମାନଙ୍କୁ ଦେଖାମି, ଯେନ୍ଟା କି ମୁଇଁ ବହୁତ ଥର ଷ୍ଟଲ୍ ମାନେ ବି ଆନିଛେଁ, ଯେନ୍ଟା କି କମ୍ ପ୍ରାଇସ୍ରେ ଭଲ୍ ଭଲ୍ ଡିଜାଇନ୍ ଷ୍ଟଲ୍ ମାନେ। ଏଇଟା ଦେଖୁନ୍, ଗୁଟେ ଡିଜାଇନଟା ଭଲ୍ ଲାଗୁଥିଲା। ଆଉ ତାପରେ କି ଷ୍ଟଲ୍ ମାନେ ବି ଇନୁ ବଢ଼ିଆ ବଢ଼ିଆଟା ବି ଥିସି, ଆଉ ପର୍ସ ମାନେ ବି ଥିସି, ଆଉ ତାପରେ କି ସ୍ଲିଙ୍ଗ୍ ବ୍ୟାଗ୍ ବି ଥିସି। ତ ଏଇଟା ଦେଖୁନ୍, ଏଇଟା ଗୁଟେ କୁର୍ତ୍ତି, ଯେନ୍ଟା କି ଇନୁ ଯେତେ ଥିଲା 500 ନୁ ଷ୍ଟାର୍ଟିଂ ଥିଲା, 800, 900 ତକ୍ ପାଖାପାଖି ଥିଲା ଏନ୍ତା। ଆଉ ସେଟ୍ ମାନେ ଯେନ୍ଟା କି ଦୁପଟ୍ଟା ବି ଅଛେ, ପ୍ୟାଣ୍ଟ ବି ଅଛେ ତାର୍ ସାଙ୍ଗେ। ଆଉ ଏଇଟା ଦେଖୁନ୍, ଗୁଟେ ପିଙ୍କ କଲର୍ ଯେନ୍ଟା କି ମୁଇଁ ବାହାର କରିଛେଁ, ପିଙ୍କ ଆଉ ହ୍ୱାଇଟ୍ର କମ୍ବିନେସନ୍ କେନ୍ତା ଲାଗୁଛେ ଯେ ମତେ ତ ଭଲ୍ ଲାଗଲା। ଆଉ ଏଥିରେ ଗ୍ରୀନ୍ କଲର୍ ବି ଥିଲା, ଗ୍ରୀନ୍ ହ୍ୱାଇଟ୍ର କମ୍ବିନେସନ୍ ଥିଲା। ଆଉ ସବୁ ତ ଖୁଲି ଖୁଲା ଏନ୍ତା ଦେଖେଇ ନାଇଁ ହୁଏ, ତ ସବୁ ଏନ୍ତା ଟିକେ ଟିକେ ହିଁ ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରିଛେଁ। ଆଉ ଇନୁ ବ୍ୟାଗ୍ ମାନେ ଦେଖୁନ୍, ବ୍ୟାଗ୍ ମାନେ ବି ବହୁତ କ୍ୟୁଟ୍ କ୍ୟୁଟ୍ଟା ଥିସି ଆଉ ବହୁତ ବଢ଼ିଆ ଥିସି। ଆଉ ଏନ୍ତା ସ୍ଲିଙ୍ଗ୍ ବ୍ୟାଗ୍ ହେଲା, ଏନ୍ତା ଆପଣମାନେ ଏନ୍ତା ପେନସିଲ୍ ବକ୍ସ, ଯେନ୍ଟା କି ପେନସିଲ୍ ବକ୍ସ ଛୁଆମାନଙ୍କର ଲାଗି ବି, ଆଉ ଏନ୍ତା ଗୁଟେ ଗୁଟେ ପର୍ସ ମାନେ ଯେନ୍ଟା କି ଆପଣମାନେ ହ୍ୟାଣ୍ଡ ବ୍ୟାଗ୍ ହେଲା, ଏ ସବୁ କିଛି। ଆଉ ମ୍ୟାଟ୍ ମାନେ ବି ବଢ଼ିଆ ଥିସି। ଆଉ ଇନୁ ମତେ ପିଲୋ କଭର୍ ତ କମ୍ ପ୍ରାଇସ୍, ଯେନ୍ଟା କି 100 ରୁପିଜ୍ ଥିସି ଆଉ ବହୁତ କମ୍ ପ୍ରାଇସ୍। ବାକି ନୁ ଆମେ ଏନ୍ତା ପଚରିଥିଲୁ, 120 ହେନ୍ତା ଟାଇପ୍ର ଥିଲା ପ୍ରାଇସ୍। ତ ଆମେ ଥରେ ଅଲଗା ଦୁକାନୁ ସେହି ଡିଜାଇନ୍ ନେଇଥିଲୁ, ଲେକିନ୍ ପ୍ରାଇସ୍ଟା ବେଶୀ ଥିଲା। ତ ଏନୁ ମୁଇଁ ପିଙ୍କ କଲର୍ ଆର ଥର ଆଣିଥିଲି, ରେଡ୍ କଲର୍ ଆଣିଥିଲି। ତ ଗୁଟେ କଲର୍ ଦେଖିଲି, ଭଲ୍ ଲାଗଲା, ଲେକିନ୍ ଡ୍ୟାମେଜ୍ ଥିଲା ବୋଲିକିନା ଆଉ ନାଇଁ ଆନଲି। ତ ବାକି କଲର୍ ମତେ ଭଲ୍ ନାଇଁ ଲାଗଲା, ୟେଲୋ, ବ୍ଲୁ ଏନ୍ତା ହିଁ କଲର୍ ଥିଲା, ତ ହେଥିଲାଗି ନାଇଁ ଆନଲି। ଆଉ ଇନୁ ପିଲୋ କଭର୍ ବି ଠିକ୍ ପୁରା କମ୍ ପ୍ରାଇସ୍ରେ ଥିସି ଆଉ ବହୁତ ବଢ଼ିଆ ବାହାରସି। ତ ଏଇଟା ଦେଖୁନ୍, ମୁଇଁ କହିଲି ଏଇଟା ଡ୍ୟାମେଜ୍ ହେଇଛେ, କେନ୍ତା ହେବା କେନ୍ତା ନାଇଁ ବୋଲିକିନା। ସେ କହିଲେ କିଛି ନାଇଁ ହୁଏ, ନେଇଯାଅ ବୋଲିକିନା କହୁଥିଲେ, ପ୍ରାଇସ୍ କାଟିଦେମୁ, ଲେକିନ୍ ଡ୍ୟାମେଜ୍ଟା କାଣା ଆନବେ? ଆଉ ବାକି କଲର୍ ତ ମତେ ଭଲ୍ ହିଁ ନାଇଁ ଲାଗଲା ବେଲେ ମୁଇଁ ଆଉ ନାଇଁ ହିଁ ଆନଲି। ଇ ଗୁଟେ କଲର୍ ହିଁ ଥିଲା ଡ୍ୟାମେଜ୍ ଥିଲା, ଯେନ୍ଟା କି ମତେ ଭଲ୍ ଲାଗୁଥିଲା। ଆଉ ଇନୁ ସ୍ଲିଙ୍ଗ୍ ବ୍ୟାଗ୍ ବି କମ୍ କମ୍ ପ୍ରାଇସ୍ରେ ଥିସି, 200 ରୁପିଜ୍ରେ ଥିସି। ସବୁଆଡ଼େ ଆମେ ବୁଲା କେନ୍ଦା କରିଦେନୁ। ତାକି ଆପଣମାନଙ୍କୁ ସବୁ କଲେକ୍ସନ୍ ମାନେ ବି ଆପଣମାନଙ୍କ ସାଙ୍ଗେ ମୁଇଁ ସେୟାର ବି କରିଦେଲି ଆଉ ଦେଖେଇଦେଲି ଟିକେ ଟିକେ। ଆଉ ଇନୁ ଶାଢ଼ୀର କଲେକ୍ସନ୍ ମାନେ ବି, କଟନ୍ ଶାଢ଼ୀ ବି ଥିଲା, ଲେକିନ୍ ଶାଢ଼ୀ ସୁଢ଼ା ଆମେ ଟିକେ ଦେଖୁନାଇଁ। ଆମେ ଆସିଲେ କୁର୍ତ୍ତି କୁର୍ତ୍ତା ଡିଜାଇନ୍ ଦେଖସି, ମୁଇଁ ଷ୍ଟଲ୍ ଦେଖସି, ଲେଗିନ୍ସ ଦେଖସି। ତାପରେ ଆମେ ଏଟା ପଲେଇ ଆସିନୁ କୋଲକାତା ବଜାର ନିକେ। କୋଲକାତା ବଜାରରେ ଟିକେ କଲେକ୍ସନ୍ ମାନେ ଦେଖମା କାଣା ଅଛି କାଣା ନାଇଁ। ଆଉ 400 ରୁପିସ୍ରେ ଟି ସାର୍ଟ ମାନେ ଆଉ ସ୍ୱେଟ୍ ସାର୍ଟସ୍ ମାନେ ଏଟା ଥିଲା, ଯେନ୍ଟା କି ମୁଇଁ ଦେଖିଥିଲି। ଆଉ ଟିକେ ଦେଖା ଦେଖି କଲୁ ଆଉ ପଲେଇ ଆସ୍ଲୁ। ଆଉ ଏଇଟା ଦେଖୁନ୍ ଟି ସାର୍ଟ ମାନେ, ଯେନ୍ଟା କି ଆରଥର ବି ସେଇ ସେଇ କଲେକ୍ସନ୍ ଥିଲା, ଇହାଚିନ୍ ବି ସେଇ ସେଇ କଲେକ୍ସନ୍ ମାନେ ହିଁ ଅଛେ। ମତେ ଭଲ୍ ନାଇଁ ଲାଗଲା ବିଲକୁଲ ବି କିଛି ନାଇଁ। ତାନୁ ଭଲ୍ ଏମ୍ ବଜାରରେ କଲେକ୍ସନ୍ ମାନେ ଭଲ୍ ଥିଲା। ମୁଇଁ ଯାଇଥିଲି, ଦେଖିକିନା ଆଇଲି। ଭିଡ଼ିଓ ତ ଆପଣମାନଙ୍କ ସାଙ୍ଗେ ମୁଇଁ ସେୟାର କଲି। ଆଉ ଆଜିର ବ୍ଲଗ୍ ମୁଇଁ ଇନୁ ଏଣ୍ଡ କରୁଛେଁ। ଯଦି ଆପଣମାନଙ୍କୁ ଭଲ୍ ଲାଗିଥିବା, ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ ଜରୁର କରବେ। ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ଟିକେ ଟିକେ ସେୟାର କରିଦେଉଥିବେ। ଫେର୍ ଗୁଟେ ଭିଡ଼ିଓ ଆମେ ଆପଣମାନଙ୍କ ସାଙ୍ଗେ ସେୟାର କରମି। ଆଉ ଗୁଟେ କଥା, ଆମେ ଇ 2-3 ଦିନ ଭିତରେ ଆମେ ବ୍ଲଗ୍ ଯେନ୍ ନାଇଁ ଦଉଥାଇ, ବହୁତ ଦିନ ଗ୍ୟାପ୍ ରଖିଦେଇଥିଲି। ତ ଆମେ ପିକନିକ୍ ବି କରିଛୁଁ, ଦୁଇ ତିନି ଥର ପିକନିକ୍ କରିଛୁଁ, ଯେନ୍ଟା କି ସେ ଭିଡ଼ିଓ ମାନେ ଆସ୍ବା ବହୁତ ଜଲ୍ଦି, ଆପଣମାନଙ୍କ ସାଙ୍ଗେ ମୁଇଁ ସେୟାର କରମି। ଆଉ ଏଇଟା ଦେଖୁନ୍, ରାତିର ଟାଇମ୍ରେ ଯେନ୍ଟା କି ମୋର୍ ମା ମଣ୍ଡା ପିଠା, ତରକାରୀ, ଖଟା ଏଇଟା ସବୁ ଆନିକିନା ଖାନା ପିନା କରୁଥିଲା। ତ ଏନୁ ବ୍ଲଗ୍କେ ମୁଇଁ ଏଣ୍ଡ କରୁଛେଁ। Bye bye guys.